ହ୍ୟାଲୋ ସାଙ୍ଗମାନେ, ଆଏଜ୍ ସକାଲେ 7:30 ବଜେ ମୁଇଁ ଉଠଲି କି ଦେଖଲି କି ରକି ଚକା ଖେଲୁଛେ। ଫେର୍ ମନେ ପଡ଼ଲା କି 7:30, 8 ମତେ ଯିବାର ଥିଲା ମାର୍କେଟରେ। ରକି ଆଉ ତାର୍ ମା ରେଡି ହେଇକରି ନା ବସିଛନ୍, ମୋର୍ ଲାଗି ୱେଟ୍ କରିଛନ୍। ଫେର୍ ଆମେ ମାର୍କେଟକେ ବାହାରଲୁ। ମାର୍କେଟରେ ଆମେ ତ ଘିନଲୁ, ରକି ବି ବାର୍ଗେନ୍ କରୁଥିଲା। ଦେଖବା ନି କରଲା ଘିନୁଛେ କେନ୍ତା ବସିକରି ବୁରା ବୁଢ଼ୀକର୍ ଲେଖେନ୍। ଠିକ୍ ଅଛେ, ଇ ଘିନୁ କରଲା। ଫେର୍ ଆମେ ନା ନନଭେଜ୍ ଆଇଟମ୍ ବି ଘିନି ପକାଲୁ। ନନଭେଜ୍ ଥି ଆମେ ଘିନଲୁ, ଚିଙ୍ଗଡ଼ି ଘିନଲୁ, ଝୁରି, ଛୋଟ୍ ଝୁରି ଘିନି ପକାଲୁ। ଆଉ ନା ସେ ଚିକେନର ଯେନ୍ ଇଟା ନାଇଁ କେଁ ଚାଖନା ସାମାନ, ହେଟା ବି ମିଲୁଥିଲା ବେଲେ ହେଟା ବି ଲୁଭେ ଘିନି ପକାଲି ମୁଇଁ ପାଏ। ଆଉ ଇଟା ଦେଖ, ସବୁ ଇଏ ମାଖନ୍ ତୁନ୍ ଫୁନ୍ ସବୁ ଘିନି ପକାଲୁ। ଆଉ ତାପରେ ଇଟା ଚିଙ୍ଗଡ଼ି ବନା ହେଇଛେ ତରକାରୀ କରି, ଦେଖ ଯେ କେତେ ମସ୍ତ ହେଇଛେ, ଗଜବ ଲାଗୁଥିଲା। ଆକ୍ଚୁଆଲି ବହୁତ ଗଜବ ଲାଗଲା ଖାଇଲା ବେଲେ। ତାପରେ ଦେଖ ଛୋଟ୍ ଝୁରି ଦେଖ, ଇଟା ପୁରା ବରହମପୁରିଆ ଝୁରି, ସମୁଦ୍ରର ଝୁରି ଆଏ, ଏଥି ବେଶ୍ ସଫା କରବାକେ ବେଶୀ ନାଇଁ ପଡ଼େ। ଆଉ ଚିଙ୍ଗଡ଼ି ବି ଛାନିକି ଟିକେ ରଖିଦେଇଛୁଁ। ଆଉ ତାପରେ ଇଟା ବସା ହେଇଛେ ଡାଏଲ୍। ଆଉ ଇଟା ଯେନ୍ ଖାପନି ଥି ଅଛେ କି ନି, ଇଟା ଦେଖବ, ଖାପନି ଯେତେଲେ ଖୁଲବା କି ନି, ହେତେଲେ ମଜା ଦେଖବ। ଇଟା ସେ ଚାଖନା ସାମାନ ଦେଖ, ଗୋଡ଼ର ପାଟ୍ ପାଟ୍ କରିକରି ସଫା କରିକରି ଆନା ହେଇଥିଲା ନା, ହେଟା ସବୁ ବନା ହେଇଛେ। ହେ ଭିତରେ ରକିର ନାଟକ। ଇ କାଣା କରିଛେ, ବରବଟି ଧରିକରି ତାର୍ ଖେଲୁଛେ ଆଉ ଇଆଡ଼େ କାର୍ଟୁନ୍ ଦେଖୁଛେ। କାର୍ଟୁନ୍ ସ୍କିପ୍ ହେଇଯାଉଥିଲା, ହେଟା ଫେର୍ ସ୍କିପ୍ କରା। ଫେର୍ ଚାଖନା ପଲେଇ ଆଏଲା, ୱାଇଫ୍ ଆନି ପକାଇଲେ ଚାଖନାକେ ବେଲେ ଚାଖନା ଟେଷ୍ଟ କଲି, ଏକ ନମ୍ବର, ମା କସମ, ଏକ ନମ୍ବର ଲାଗଲା ପୁରା। ଚାଖନା ଟେଷ୍ଟ କରି କରି ନା, ଫେର୍ ରକି ବି ବସିଥାଏ, ଦେଖୁଥାଏ ଚାଖନାକେ। ହେତାକେ ଶିଖାମା ପଛେକା। ଚାଖନା ତ ଏକ ନମ୍ବର ଲାଗଲା, ବୁଆ, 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 ମତେ ଲାଗଲା ହେଇ ଟାଇମ୍ ଥି ଲଞ୍ଚ କରିଦେମି କାଁରି, ଫେର୍ ଗାଧି ନାଇଁ ଥିଲି, ଗାଧବାକେ ପଡ଼ବା। ଫେର୍ ଚାଖନା ଖାଇଲା ପରେ ମୁଇଁ ଗଲି ଫେର୍, ଯେହେତୁ ଲାଇନ୍ ଏତେ ଥର ପଲଉଛେ ନା, ଇନଭର୍ଟର ବ୍ୟାଟେରୀ ଆନି ଗଲି। ଇନଭର୍ଟର ବ୍ୟାଟେରୀ ଆନି ପକାଲି ଗୁଟେ ଦୁକାନୁ, ବେଲେ ହେଟା ଫିଟିଂ କରବାର୍ ଲାଗି ତ ଲୋକ୍ ନାଇଁ ଆସ୍ଲା। ବାହାରେ ପାଗ୍ ବି ମସ୍ତ କରିଥିଲା ଆଜି, ବର୍ଷା ନାଇଁ ହଉଥିଲା, ବାଦଲିଆ ପାଗ୍ କରିଥିଲା, ଭଲ୍ ଲାଗୁଥିଲା। ଆଉ ଇଆଡ଼େ ରକିର ନାଟକ ଦେଖ, ବୁଆ, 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 ଇ ତ ସ୍କୁଲ ଯିବାର୍ ଲାଗି ପୁରା ରେଡି। ଏଟା ବିଗ୍ ବଜାରର ଗୁଟେ ଥେଲି ଗୁଟେକେ ଇ ଲଗ କହେଲା, ଏନ୍ତା ଲଗେଇକରି ଏଟା କିନ୍ଦରୁଛେ ପୁରା ଘର ସାରା ସ୍କୁଲ ଯିବାର ବାହାନା ଥି। ଆଉ ହେ ଭିତରେ କାଁ କାଣା ଭରିଛେ ଦେଖ, ତାର୍ ଖେଲନା ମାନେ ଭରିଛେ। ଆଉ ପାଏନ୍ ବୋତଲ ଜାଗା ଥି ସେ ସ୍ପ୍ରେ ବୋତଲ ଭରିଛେ। ବୁଆ, ବୁଆ, ଏତା ପାରି ନା ହେଲା ରେ ବୁଆ ରକି। ସ୍କୁଲ ବାହାରିଛେ ଏଟା। କାଏଁ ସ୍କୁଲ ଯିବା ଯେ, ପ୍ଲେ ସ୍କୁଲ ଯିବା କି କାଏଁ ସ୍କୁଲ ଯିବା? ଆଉ ଇଟା ଦେଖ, ରକିର ଆଉ ଗୁଟେ ନାଟକ। ମୁଇଁ ଶୁଇଥିଲି, ଶୁଇକରି ଉଠିକରି ଦେଖଲି ବେଲେ ଦୁଇପହରେ ଇ ବେଟା ମୋର୍ ଘଡ଼ି ପିନ୍ଧିକରି, ମୋର୍ ଇ ଯାହା ଦେଖୁଛେ ନା ଆମକେ ହେତା ନକଲ କରୁଛେ। ଘଡ଼ି ପିନ୍ଧା ଦେଖ, ଏଟା ଘଡ଼ି ମୋର୍ ପିନ୍ଧିକରି ହାତେ ବସିଛେ। ବୁଆ, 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 ଯାହା ଆମେ କରସୁଁ, ଆଡ଼େ ଛୁଆମାନେ ନକଲ କରସନ୍। ବେଲେ ଇଥିଲାଗି ଦିଲ୍ନୁ ସମ୍ବଲପୁରିଆ ଚ୍ୟାନେଲ୍କେ ବହୁତ ବହୁତ ଲାଇକ୍ କରିବେ, ସବସ୍କ୍ରାଇବ୍ କରବେ।